ଚାଲୁନ୍, ଆଜି ବନାବାର ଶିଖ୍ମା ଗୁଟେ ବହୁତ ସୁନ୍ଦର ମସାଲେଦାର ସମୋସା, ମାନେ ସିଙ୍ଗଡ଼ା। ଆମର୍ ସମସ୍ତିଙ୍କର ପସନ୍ଦ ସିଙ୍ଗଡ଼ା, ବହୁତ ଲୋକ୍ ବନେଇ ନାଇଁ ଜାନନ୍। ତ କେନ୍ତା କରି ଆପଣମାନେ ପୁରା ହୋଟେଲ ବାଗି ବନାବେ, ସେହି ରେସିପିଟା ଆଜି ମୁଇଁ ଆପଣମାନଙ୍କର ଲାଗି ନେଇକିରି ଆସିଛେ। ବହୁତ ସାରା ଟିପ୍ ଆଉ ଟ୍ରିକ୍ ସାଙ୍ଗେ ଆପଣମାନଙ୍କର ଲାଗି ନେଇକିରି ଆସିଛେ ଗୁଟେ ବହୁତ ବଢ଼ିଆ ଆଲୁ ସିଙ୍ଗଡ଼ା। ଆଉ ତାର୍ ସାଙ୍ଗେ କଡ଼ା କରି କରି କଷିଥିବାର ଆଲୁ। ପହଲା କରେଇକେ ଗରମ କରିଦେଇଥିଲି। କରେଇଟା ଯେତେବେଲେ ଗରମ ହେଇଗଲା, ସେଥିରେ ବଡ଼ 2 ଚାମଚ ମୁଇଁ ରିଫାଇନ୍ ତେଲ୍ ନେଇଯାଉଛେ। ଆର୍ ତେଲ୍କେ ଗରମ ହେବାର୍ ଲାଗି ଛାଡ଼ିଦେଲି। ତେଲ୍ଟା ଯେତେବେଲେ ଭଲ୍ ହେଇକିରି ଗରମ ହେଇଗଲା, ମୁଇଁ ଏଥିରେ 1 ଚାମଚ ସୁରସୋ, 1 ଚାମଚ ଜିରା ଆଉ 1 ଚାମଚ ପାନ୍ ମୁହୁରି ନେଇଛେ। ଆପଣମାନେ ଚାହିଁଲେ 1 ବଡ଼ ଚାମଚ ପଞ୍ଚଫୁଟନ୍ ନେଇପାରବେ। ତ ଇ ସୁରସୋ, ଜିରା ଆଉ ପାନ୍ ମୁହୁରିକେ ଟିକେ ଭଲ୍ କରି ଫୁଟେଇଦେଲି। ଭଲ୍ କରି ଫୁଟି ସାରିଲା ପରେ ଏଥିରେ ଯୁଡ଼େ କାଟିକିରି ରଖିଥିଲି କଞ୍ଚା ମିର୍ଚା, ଲେସୁନ୍ 10ରୁ 12 କୁଲ୍ ଆଉ ଏଥିରେ ମେସିଙ୍ଗା ପତର୍ 10 ପତର୍ ଦେଇ ଦେଇଥିଲି। ଯେତେବେଲେ ଲେସୁନ୍ଟା ପୁରା ଭଲ୍ ହେଇକିରି ଭାଜି ହେଇଗଲା, ତାରପରେ ମୁଇଁ ଏଥିରେ ଯୁଡ଼େ କାଟିକିରି ରଖିଥିଲି ପିଆଜ୍, ଲମ୍ବା ଲମ୍ବା କରି କାଟିଥିଲି, ସେଇ ପିଆଜକେ ଏଥିରେ ଦେଇକିରି ଭଲ୍ କରି ଭାଜି ଦଉଛେ। ଆଉ ଲେସୁନ୍କେ ବେଶୀ ଭାଜବା ନାଇଁନ, ତାର୍ କଞ୍ଚା ସ୍ମେଲଟା ପଲେଇଗଲା ପରେ ଆରାମସେ ଆପଣମାନେ ପିଆଜ୍ ଦେଇପାରବେ। ଏଟାକେ ଟିକେ ଭଲସେ ଭାଜଲା ପରେ ମୁଇଁ ଏଥିରେ ଦେଇ ଦଉଛେ ଟେଷ୍ଟ ଅନୁସାରେ ନୁନ୍। ତ ଏଥିରେ ଆଲୁ ଦେବାର ଅଛି, ତ ସେହି ହିସାବରେ ବି ନୁନ୍ ପକେଇ ଦଉଛେ। ତାରପରେ ଏଥିରେ ମୁଇଁ ପକେଇଦେମି ଗରମ ମସଲା। ଗରମ ମସଲା ଏଥିରେ ମୁଇଁ ପକେଇଛେ ବଡ଼ 2 ଚାମଚ। ଆପଣମାନେ ଚାହିଁଲେ ଟିକେ ବାକି ମିଟ୍ ମସଲା ବି ପକେଇ ପାରବେ, ଲେକିନ୍ ମତେ ସିଙ୍ଗଡ଼ାରେ ଗରମ ମସଲାର ଫ୍ଲେଭର ବହୁତ ହି ଭଲ୍ ଲାଗ୍ସି। ଟିକେ ବାକି ଏଥିରେ ମୁଇଁ ପକେଇ ଦଉଛେ କସ୍ତୁରୀ ମେଥି। ତାରପରେ ଏଥିରେ ମୁଇଁ ପକେଇ ଦଉଛେ 1 ବଡ଼ ଚାମଚ ରେଡ୍ ଚିଲି ପାଉଡର। ତ ବହୁତ ଲୋକ୍ ହଲ୍ଦି ପକାସନ୍, ଯଦି ଆପଣମାନଙ୍କୁ ପସନ୍ଦ ଆପଣମାନେ ହଲ୍ଦି ପକେଇ ପାରବେ। ହଁ, ଏଟାକେ ଆମେ ଭଲ୍ କରି ଭାଜମା। ଆମେ ଇ ପିଆଜକେ ଆଉ ଇ ମସଲାକେ ସେତ୍କି ବେଲ୍ ତକ୍ ଭାଜମା, ଯେତ୍କି ବେଲ୍ ତକ୍ ତାର୍ ସବୁ ତେଲ୍ ବାହାରି ନାଇଁ ଯିବା ଆଉ ମସଲାଟା ଭଲ୍ ହେଇକିରି କଷି ନାଇଁ ହେଇଯିବା। ଯଦି ଆପଣମାନଙ୍କୁ ଲାଗ୍ବା ଯେ ପିଆଜରେ ଟିକେ ତେଲ୍ କମ୍ ଅଛେ, ତ ଆପଣମାନେ ଗୁଟେ ଦୁଇଟା ଚାମଚ ଉପରେ ଦେଇପାରବେ ତେଲ୍। ଆଉ ଦେଖିପାରୁଥିବେ, ଇତାର ଚାରିଆଡ଼ୁ ତେଲଟା ବାହାରି ଆସଲାନ, ପିଆଜ ଆଉ ମସଲାଟା ବହୁତ ଭଲ୍ ହେଇକିରି କଷି ହେଲାନ। ଯଦି ଆପଣମାନେ ଚାହିଁବେ ବେଲେ ଲେସୁନ ଅଦାର ପେଷ୍ଟ ବି ଦେଇପାରବେ, ବାକି ମୁଇଁ ଆଜି ଲେସୁନ ଅଦାର ପେଷ୍ଟ ନାଇଁ ଦେଇ। ବହୁତ କମ୍ ଟାଇମ୍ରେ ବନି ଯାଉଥିବାର ଆଜି ସିଙ୍ଗଡ଼ାର ରେସିପିଟା ସେୟାର କରୁଛେ, ସେଥିଲାଗି ବୋଲି ମୁଇଁ ଅଦା ଲେସୁନ ବାଟିକରି ନାଇଁ ଦେଇ। ସିଝେଇକରି ରଖିଥିଲି ଅଧା କେଜି ଆଲୁ, ତ ସେହି ଆଲୁକେ ମୁଇଁ ଭଲ୍ କରି ଏଥିରେ ଚିଟକି କରି ଦେଇ ଦଉଛେ। ଆଲୁକେ ଭଲ୍ କରି ଚିଟକିବେ। ଦେଖୁନ୍, ଆଲୁକେ ମୁଇଁ ଭଲ୍ କରି ମସଲା ସାଙ୍ଗେ ମିଶେଇ ଦଉଛେ। ମସଲାର ଚାରିଆଡ଼ୁ ତେଲ୍ ନା ଆସବାର୍ ତକ୍ କିନି ସାଙ୍ଗମାନେ, ଆପଣମାନେ ଆଲୁକେ ନାଇଁ ଦେବେ। ଆଉ ଯଦି ଲାଗ୍ବା ଯଦି ତେଲ୍ ଆପଣମାନଙ୍କୁ କମ୍, ତ ଆଉ ଟିକେ ତେଲ୍ ଦେଇଦେବେ। ଆଉ ତେଲ୍ ନାଇଁ ଦେଲେ କିନି ଇ ଆଲୁ ମସଲାଟା ଭଲ୍ ନାଇଁ ଲାଗେ। ଆଉ ଇଟାକେ ଆରାମସେ ମିଡ଼ିୟମ୍ ଫ୍ଲେମ୍ରେ 5ରୁ 6 ମିନିଟ୍ ଭଲ୍ କରି ଇ ମସଲା ସାଙ୍ଗେ କଷବେ। ଆଲୁ ଯେତେ ବି ଭଲ୍ କରି କଷି ହେବା ଇ ମସଲା ସାଙ୍ଗେ, ତାର୍ ଫ୍ଲେଭର ହେତ୍କି ଏନହାନ୍ସ ହେବା। ତ ଦେଖୁନ୍, ମସଲାକେ ମୁଇଁ କିନି ଭଲ୍ ଭାବେ କଷି ଦଉଛେ। ଆର୍ ଟିକେ ଟିକେ ମଝି ମଝି ଘାଣ୍ଟୁଥିବେ, ଇଟାକେ ବସେଇ ଦେଇଥିବେ, ଭଲ୍ କରି ଘାଣ୍ଟୁଥିବେ। ଯେନ୍ ଟିକେ ଟିକେ ଆଲୁ ଯେନ୍ ଗୁଟା ଗୁଟା ରହିଛେ, ସେ ଆଲୁକେ ବିଲାବାର୍ କେ ଚେଷ୍ଟା କରବେ। ଆର୍ ଯଦି ଧନିଆ ପତର ଅଛେ ସାଙ୍ଗମାନେ, ଆପଣମାନେ ଏଥି ଉପରେ ଧନିଆ ପତର ଟିକେ ଦେଇପାରବେ। ତ ଦେଖୁନ୍, ଆମର ଆଲୁ ମସଲା ପୁରାପୁରି ରେଡ଼ି ହେଇଗଲାନ। ତ ଦେଖବାର୍କେ ତ ବହୁତ ହି ଭଲ୍ ଲାଗୁଛେ, ଟିକେ ସ୍ପାଇସି ଥିଲା, ଭଲ୍ ଲାଗୁଥିଲା। ଆପଣମାନେ ଚାହିଁଲେ ଏଥିରେ ଚାଟ୍ ମସଲା ବି ଟିକେ ପକେଇ ଦେଇ ପାରବେ, ନାହେଲେ ଆପଣମାନେ ଆମଚୁର ଟିକେ ପକେଇ ଦେଇ ପାରବେ। ବାକି ମୁଇଁ ଏଥିରେ ହେନ୍ତା କିଛି ବି ନାଇଁ ପକେଇ, ଫେର୍ ବି ଫ୍ଲେଭର ବହୁତ ହି ଭଲ୍ ଲାଗୁଥିଲା। ଆଉ ଆଲୁର ବାସ୍ନା ଏତ୍କି ସୁନ୍ଦର ଥିଲା ଯେ କିନି ଆପଣମାନେ ବହୁତ ମାନେ ସୋଜ୍ ସୋଜ୍ ବି ଖାଇପାରବେ, ଆଉ ଚାହିଁଲେ ଏଟାକେ ଆଲୁ ପରଟା ବନେଇକିରି ବି ଖାଇପାରବେ। ତ ଇଆଡ଼େ ମଇଦା ନେଇଯାଇଛେ ମୁଇଁ 3 ପା, ମାନେ 750 ଗ୍ରାମ ମଇଦା ନେଇଯାଇଛେ। ଇଥିରେ ମୁଇଁ ବଡ଼ 2 ଚାମଚ ରିଫାଇନ୍ ତେଲ୍ ନେଇଯାଇଛେ, ଆପଣମାନେ ଚାହିଁଲେ ଘି ନେଇପାରବେ। ଆଉ ଇଥିରେ ଟେଷ୍ଟ ଅନୁସାରେ ମୁଇଁ ନେଇଯାଉଛେ ନୁନ୍, ଚାହିଁଲେ ଆପଣମାନେ ଜୁଆନି ନାହେଲେ କଲା ଜିରା ବି ତାର ଉପରେ ଦେଇପାରବେ। ଆଉ ଇଟାକେ ଆମେ ଭଲ୍ କରି ମିକ୍ସ କରିଦେମା। ଟିକେ ମମ୍ ଦେଲେ କାଣା ହେସି, ଆମର୍ ମଇଦାଟା ଖାସ୍ତା ବନସି, ମାନେ ସିଙ୍ଗଡ଼ାଟା ଖାସ୍ତା ବନସି। ସେଥିର୍ଲାଗି ବୋଲି ମୁଇଁ ଏଥିରେ ତେଲ୍ ଦେଇଦେଇଛେ, ଆଉ ଇଟାକେ ମଇଦାକେ ମୁଇଁ ଭଲ୍ କରି ମିକ୍ସ କରିଦଉଛେ। ତ ଆପଣମାନେ ଦୁହି ହାତେ ମିକ୍ସ କରବେ। ଦେଖୁନ୍, ମୁଇଁ ବି ଦୁହି ହାତେ ମିକ୍ସ କରୁଛେ। ଯଦି ଆପଣମାନଙ୍କୁ ଲାଗ୍ବା ତେଲ୍ ଆଉ ଘି ଯଦି କମ୍ ଅଛେ ବେଲେ ଆପଣମାନେ ଆଉ ଦେଇପାରବେ। ଆଉ ଦେଖୁନ୍, ଏନ୍ତା ବାଇଣ୍ଡିଂ ନାଇଁ ହେବାର୍ ତକ୍ ସବୁ ମଇଦା କିନି ଆପଣମାନେ ଏଥିରେ ତେଲ୍ ଦଉଥିବେ ନ, ନାଇଁ ହେଲେ ସିଙ୍ଗଡ଼ାଟା ପୁରା ଟାନ୍ ହେଇଯିବା। ତ ତେଲ୍ ହେତ୍କି ଦେବେ ଯେତ୍କି ବେଲ୍ ତକ୍ ଇଟା ପୁରା ମୁଡ଼ା ନାଇଁ ହେବା। ଆଉ ବିନା ପାଏନ୍ ଦେଇକରି ଆପଣମାନେ ମୁଡ଼ା କରିକରି ଦେଖିବେ, ତେଲ୍ ଖାଲି ଦେଇକରି ଇ ମଇଦାକେ ମୁଡ଼ା କରି ଦେଖିବେ। ଯଦି ମୁଡ଼ା ହେଲା, ଲଡୁ ବାଗି ବାନ୍ଧି ହେଇ ବସଲା, ତାରପରେ ହେଇକରି ଇଥିରେ ପାଏନ୍ ଦେବେ ଆଉ ଟିକେ ଟିକେ ପାଏନ୍ ଦେଇକରି କିନି ଇଟାକେ ଭଲ୍ କରି ଚିଟକି ଦେବେ। ଆଉ ଯେନ୍ତା ରୁଟି ବନାସୁନ୍ ଏକେ, ସେଥିନୁ ଆଉ ଟିକେ ଟାନ୍ ରହେବା। ମଇଦାକେ ପୁରା 15ରୁ 20 ମିନିଟ୍ ଆରାମସେ ମସାଜ କରବେ। ଆଉ ଇଟାକେ କିନି 15ରୁ 20 ମିନିଟ୍ ରେଷ୍ଟ ଦେଇଦେବେ। ଲେକିନ୍ ମୁଇଁ ପୁରା ବହୁତ ହରବଡ଼େ ବନଉଥିଲି, ଦେଖୁଛନ୍ ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ। ସେଥିର୍ଲାଗି ବୋଲି ମୁଇଁ ମଇଦାକେ ରେଷ୍ଟ ନାଇଁ ଦେଇଥାଇ ସାଙ୍ଗମାନେ। ତ ଯଦି ମଇଦାକେ ରେଷ୍ଟ ନାଇଁ ଦେବେ ବେଲେ କାଣା ହେବା, ଇଟା ଯେତେବେଲେ ବେଲମା ନେକେ ଇଟା ଦରଦର ଖଣିଆ ହେଇଯିବା। ଆପଣମାନେ ତାକେ ରେଷ୍ଟ ଦେବେ ପ୍ରପର। ଯଦି ଆପଣମାନେ ଏଟାକେ ଅଧା ଘଣ୍ଟା ରେଷ୍ଟ ଦେବେ କିନି ସାଙ୍ଗମାନେ, ବିନା ମଇଦାରେ ବି ଆପଣମାନେ ବେଲି ପାରବେ। ଦେଖିପାରୁଛନ୍, ମଇଦାରେ ମୁଇଁ କିଛି ନାଇଁ ଲଗେଇବା ବେଲୁଛେ, ତେଲ୍ ନାଇଁ, କିଛି ନାଇଁ। ଆଉ ଏନ୍ତା ବଢ଼ିଆ କରି ବେଲି ହେଇଯିବା। ଯଦି ଆପଣମାନେ ଯଦି ଏନ୍ତି ବେଲି ନାଇଁ ପାରବାର୍ ବେଲେ ଟିକେ ବାକି ମଇଦା ନହେଲେ ଟିକେ ବାକି ତେଲ୍ ଦେଇକରି ବେଲି ପାରବେ। ତ ରୁଟି ବାକି ବେଲବାର୍ ନାଇଁ ନ, ଇଟାକେ ପୁରା ଏନ୍ତା ଲମ୍ବା ଆକାରେ ବେଲବାର୍ ଅଛେ। ଦେଖୁନ୍, ଯେନ୍ତା ମୁଇଁ ବତଉଛେ ସେଇ ହିସାବରେ ବେଲବେ। ଆଉ ସାଙ୍ଗମାନେ, କାଣା ମୋର୍ କିଚେନଟା ଟିକେ ଯେହେତୁ ଛୋଟ୍ ଏ, ସେଥିର୍ଲାଗି ବୋଲି ମୁଇଁ ଇନୁ ଟିକେ ଭଲସେ ବେଲି ନାଇଁ ପାରବା। ତ ଦେଖୁନ୍, ଏନ୍ତା କରିକିରି କାଟିଦେବେ ଟିକେ, ମାନେ ପୁରା ସମାନ ସାଇଜ୍ କରିଦେବେ, କାଟିଦେବେ ଆର୍ ଲମ୍ବା ଲମ୍ବା କରିକିରି ବେଲବେ। ଚାଲୁନ୍, ମୁଇଁ ଆପଣମାନଙ୍କୁ ସିଙ୍ଗଡ଼ା ବନାବାଟା ଶିଖଉଛେ ବହୁତ ସହଜ ତରିକାରେ। ଦେଖୁନ୍, ଟିକେ ବାକି ସାଦା ପାଏନ୍ ଲଗେଇଦେବେ ଆଉ ଇ ମଇଦାକେ ଇ ସାଇଡ଼୍ର ପଟ୍ଟିନୁ ସେ ସାଇଡ଼୍ର ପଟ୍ଟିକେ ଚିପକେଇ ଦେବେ, ଯେନ୍ତା ମୁଇଁ ଚିପକାଲି। ତାରପରେ ଏଥିରେ ମସଲା ଭରମା, ଆଲୁ ମସଲା। ବେଶୀ ନାଇଁ ଭରବେ, ବେଶୀ ଭରିଦେଲେ ଆଲୁ ଭଟାକେ ପଲେଇ ଆସବା ଆଉ ସିଙ୍ଗଡ଼ାଟା ଫାଟବାର ଚାନ୍ସ ଥିବା। ଦେଖୁନ୍, ଯେତ୍କି ଦରକାର ସେତ୍କି ଭରବେ, ବେଶୀ ଭରବାର ନାଇନ। ଆର୍ ଟିକେ ବାକି ହାତେ ଦବେଇ ଦେବେ। ତାରପରେ ଫେର୍ ପାଏନ୍ ହାତ୍ ହେବେ ଆଉ ତାର୍ ପୁରା ରାଉଣ୍ଡଟେ ବୁଲେଇ ଦେବେ ହାତ୍କେ, ଯେ ସେଟା ପୁରା ଆରାମସେ ଚିପକି ଯିବା। ଆଉ ମଇଦାକେ ମଇଦାରେ ଚିପକାସନ୍, ଲେକିନ୍ ହେନ୍ତା ନାଇଁ କରବେ। ଦେଖୁନ୍, ଏନ୍ତା ଟିକେ ମୁଡ଼ି ଦେବେ ଆଉ ଇ ସାଇଡ଼୍ରୁ ଇ ସାଇଡ଼୍କେ ଘିଚି ଆନବେ ଆଉ ପୁରା ଇ ଦୁହି କନାକେ ଚିପକେଇ ଦେବେ। ଆଉ ଟିକେ ଭଲ୍ କରି ଚିପକାବେ। ଭଲ୍ କରି ଚିପକାବେ ବେଲେ କାଣା ହେବା, ତେଲ୍ରେ ନାଇଁ ଖୁଲେ। ଆଉ ମୋର୍ ବାପା କହନ୍ କି ଯାହାର ସିଙ୍ଗଡ଼ା ଏନ୍ତା ପୁରା ଭଲସେ ସିଙ୍ଗଡ଼ା ବନେଇ ନାଇଁ ଜାନେ ବୋଲସନ୍, ଲେକିନ୍ ମୁଇଁ କିନି ସିଙ୍ଗଡ଼ା ମୋରଟା ଠିକ୍ ହେସି। ଆଉ ଦେଖୁନ୍, ମୋର୍ ସିଙ୍ଗଡ଼ା ପୁରା ବସିଛେ, ବିଲକୁଲ ବି ନାଇଁ ଢୁଡ଼ଗିବା। ତ ମୋର୍ ବାପା ବୋଲନ୍, ଯାହାର ସିଙ୍ଗଡ଼ା ଢୁଡ଼ଗି ଗଲା କିନି ସେ ସିଙ୍ଗଡ଼ା ବନେଇ ନାଇଁ ଜାନେ ବୋଲନ୍। ତ ମୁଇଁ ବହୁତ ଚେଷ୍ଟା କରିଛେ ଆଗୁ, ତ ବହୁତ ଥର ଇଟା ମୁଇଁ ବନେଇ ସାରିଲିନ ସିଙ୍ଗଡ଼ା। ତ ଦେଖୁନ୍, ସିଙ୍ଗଡ଼ାଟା ପୁରା ପରଫେକ୍ଟ ବନସି। ଆଜି ତକ୍ ଯେତ୍କି ଥର ବନାଲିନ, ସିଙ୍ଗଡ଼ାର ପାଗ୍ କେବେ ବି ନୁହେଁ ବିଗଡ଼େ ତେଲ୍। ହେଥିଲାଗି ମୁଇଁ ପରଫେକ୍ଟ ଟିକେ ଆପଣମାନଙ୍କୁ ବତଉଛେ ଯେ ସିଙ୍ଗଡ଼ାଟା କେନ୍ତା କରି ବନାଲେ ପରଫେକ୍ଟ ବନବା। ତ ଆଶା କରୁଛେ ଆପଣମାନେ ମୋର୍ ବନାବା ଟ୍ରିକ୍ ୟୁଜ୍ କରବେ ଆଉ ଆପଣମାନଙ୍କର ବି ପରଫେକ୍ଟ ବନବା। ତ ଦେଖୁନ୍, କେତେ ସହଜ ତରିକାରେ ମୁଇଁ ଆପଣମାନଙ୍କୁ ବନାବାଟା ଶିଖଉଛେ। ଦେଖୁନ୍, ଗୁଟେ ସାଇଡ଼୍ରେ ପାଏନ୍ ଲଗାବେ ଆଉ ଯେନ୍ ସାଇଡ଼୍ରେ ପାଏନ୍ ଲଗେଇଛନ୍ ତାର୍ ଆର ସାଇଡ଼୍ନୁ ଇ ସାଇଡ଼୍କେ ଚିପକେଇ ଦେବେ। ତାରପରେ ଆଲୁ ଭରି ଦେବେ, ଟିକେ ବାକି ପାଏନ୍ ଲଗେଇ ଦେବେ ଆଉ ଆର ସାଇଡ଼୍ନୁ ଟିକେ ମୁଡ଼ି କରି ଇ ସାଇଡ଼୍ ତକ୍ ଘିଚି ଆନବେ। ବାସ୍, ହେଇଗଲା, ବହୁତ ସହଜ ତରିକା। ତ ଆପଣମାନଙ୍କୁ ମୋର୍ ସିଙ୍ଗଡ଼ା ବନାବାର ତରିକା କେନ୍ତା ଲାଗଲା, ନିହାତି ବତାବେ। ଆଉ ସିଙ୍ଗଡ଼ାଟା ପୁରା ବହୁତ ଭଲ୍ ଭାବେ ବନିଗଲାନ। ତ ଦେଖୁନ୍, ସବୁ ସିଙ୍ଗଡ଼ାକେ ମୁଇଁ ଇ ହିସାବରେ ବନେଇ ଦଉଛେ। ଆଉ ବହୁତ କମ୍ ଟାଇମ୍ ଲାଗ୍ସି ସିଙ୍ଗଡ଼ା ବନାବାରଟା, ଖାଲି ଆଲୁ କଷବେ ଟିକେ ଟାଇମ୍ ଲାଗ୍ସି ଯେନ୍, ବାକି ବହୁତ ସହଜ ତରିକା ଏ। ଆଉ ଇଆଡ଼େ ତେଲ୍କେ ମୁଇଁ ଗରମ କରବାର୍ ଲାଗି ଛାଡ଼ି ଦେଇଛେ। ତେଲ୍କେ ବି ବେଶୀ ଗରମ କରବାର୍ ନାଇନ। ତେଲ୍କେ ଏତ୍କି ଗରମ କରବେ ଯେ ଆଙ୍ଗ୍ଠି ବୁଡ଼େଇ ହଉଥିବା, ମାନେ ସେହି ତେଲ୍ରେ। ବହୁତ ଲୋକ୍ ଗରମ ତେଲ୍ରେ ସିଙ୍ଗଡ଼ା ଛାନି ଦେସନ୍, ଯେନ୍ଥି ଦ୍ୱାରା ଆମର୍ ସିଙ୍ଗଡ଼ାଟା କାଣା ହେସି, ତାର୍ ଉପରେ ପୁରା ଘୁମରି ଘୁମରି ବାଗି ହେଇଯାଏସି, ଆଉ ମାନେ ଫୁଟକା ଫୁଟକା ହେଇଯାଏସି, ସିଙ୍ଗଡ଼ାଟା ଦେଖବାର୍କେ ଭଲ୍ ନାଇଁ ଲାଗେ। ତ ତେଲ୍ଟା ଆପଣମାନଙ୍କୁ ମିଡ଼ିୟମ୍ ହିଟ୍ରେ ରଖବାର୍ ଅଛେ ଆଉ ମିଡ଼ିୟମ୍ ଫ୍ଲେମ୍ରେ ବି ରଖବାର୍ ଅଛେ। ତାପରେ ଯାଇକରି ସିଙ୍ଗଡ଼ାଟା ଖସ୍ତା ବନସି। ଆଉ ବହୁତ ଲୋକ୍ ଗରମ ତେଲ୍ରେ ବନାଲେ କାଣା ହେସି, ସେଟା ପୁରା ଟାନ୍ ହେଇଯାଏସି ସିଙ୍ଗଡ଼ାଟା। ସିଙ୍ଗଡ଼ାକେ ସବୁବେଲେ ଥଣ୍ଡା ତେଲ୍ରେ ଛାନବେ। ତ ଦେଖିପାରୁଛନ୍, ଇଟାକେ ବନବାର୍କେ କିନି ପୁରା ଆମକୁ ଟାଇମ୍ ଲାଗିଯାଏସି। 10ରୁ 15 ମିନିଟ୍ ଆରାମସେ ସିଙ୍ଗଡ଼ା ବନାବାର୍କେ ଲାଗିଯାଏସି। ତ ଆପଣମାନଙ୍କୁ ଇଟାକେ ମିଡ଼ିୟମ୍ ଫ୍ଲେମ୍ରେ ହିଁ ଛାନବାର୍ ଅଛେ, ବିଲକୁଲ ବି ଗରମ ତେଲ୍ରେ ନାଇଁ ପକାବେ। ତ ମଝି ମଝି କିନି ତାକେ ଟିକେ ଟିକେ ଭଲ୍ କରି ଚଲେଇ ଦଉଥିବେ ଆଉ ସିଙ୍ଗଡ଼ାକେ ବୁଡ଼େଇ ବୁଡ଼େଇ ରଖୁଥିବେ ତେଲ୍ରେ। ତ ସିଙ୍ଗଡ଼ାକେ ବେଶୀ ଲାଲ୍ ନାଇଁ କରବେ, ଦେଖୁନ୍, ଏତ୍କିରି ଥିବା ଆଉ କାଢ଼ବେ ବେଲେ କାଣା ହେବା, ଇଟା ଗରମ ଥିବାର ତ କିନି ଟିକେ ଟିକେ ଲାଲ୍ ହେତେଲ୍ ଯାଉଥିସି। ତ ଦେଖୁନ୍, ସିଙ୍ଗଡ଼ାଟା ଏତ୍କିରି ହିଁ ରଖବେ, ବେଶୀ ଲାଲ୍ କରବା ନାଇଁ, ନହେଲେ ପିତା ଲାଗ୍ବା। ଯଦି ଆପଣମାନକୁ ଆଜିର ରେସିପିଟା ଭଲ୍ ଲାଗିଛେ ବେଲେ ପ୍ଲିଜ୍ ସାଙ୍ଗମାନେ, ସେୟାର କରବାର୍ କେ ବିଲକୁଲ ବି ନାଇଁ ଭୁଲବେ। ଗୁଟେ ଲାଇକ୍, ଗୁଟେ କମେଣ୍ଟ ଆର୍ ଗୁଟେ ସେୟାର କରିଦେବେ। ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ ଆର୍ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ମାତ୍ର 20 ମିନିଟ୍‌ରେ ବନିକରି ରେଡ଼ି ହେଇଗଲା ଆମର ପୁରା ଖାସ୍ତା ସିଙ୍ଗଡ଼ା, ପୁରା ହୋଟେଲ ବାଗି ସିଙ୍ଗଡ଼ା। ଭିତରେ ଅଛେ ପୁରା ସ୍ପାଇସି ଆଲୁ, ଯେନ୍ଟା ଟେଷ୍ଟ ଏତ୍କି ବଢ଼ିଆ ଲାଗୁଥିଲା ଯେ ଆପଣମାନେ ନାଇଁ ଖାଇବାର୍ ତକ୍ ଜାନି ନାଇଁ ପାରନ୍। ଆପଣମାନେ ଇଟା ରେଡ୍ ଚଟନି ସାଙ୍ଗେ, ଗ୍ରୀନ୍ ଚଟନି ସାଙ୍ଗେ, କେନ୍ସିଥିର୍ ସାଙ୍ଗେ ବି ଖାଇପାରବେ। ଲେକିନ୍ ଆଜି ଚଟନିର ରେସିପିଟା ଆଜି ମୁଇଁ ନାଇଁ ସେୟାର କରି, କାଁ କରି ଆମର୍ ଛୁଆମାନେ ସସ୍‌ରେ ଖାଇଦେଲେ। ଆଉ ଟାଇମ୍‌ଟା ବହୁତ ହେଇଯାଇଥିଲା ନା, ସେଥିର୍ଲାଗି ବୋଲି ମୁଇଁ ଆଜି ଚଟନିର ରେସିପିଟା ସେୟାର ନାଇଁ କରି। ଆଉ ଇଟା ପାର୍ସଲ୍ ଯାଉଛେ ଆମର୍ ସାଙ୍ଗମାନକର୍ ଲାଗି। ଯେବେ ବି ସିଙ୍ଗଡ଼ା ବନାସି, ପାର୍ସଲ୍ ସିଓର ଯାଏସି।